ହାଇ ଏଭ୍ରିୱାନ୍, ଜୟ ଜଗନ୍ନାଥ। ତ ଚାଲୁନ୍, ଆଜିର ରେସିପିଟା ଷ୍ଟାର୍ଟ କର୍ମା। ତ ଆଜିର ରେସିପିରେ ମୁଇଁ କାଣା ବନଉଛେଁ, ଆପଣମାନେ କଣ୍ଟିନ୍ୟୁ କରୁନ୍। ତ ମୁଇଁ ନେଇଛେଁ ଏଟା ଚଣା, ଆଉ ଚଣା ବଡ଼ା ଫ୍ରାଏ କହୁଛେଁ। ମୁଇଁ ନିଜେ ହିଁ ଫାର୍ଷ୍ଟ ଟାଇମ୍ ବନଉଛେଁ, ତ ମୁଇଁ କହିଦଉଛେଁ, ଚଣା ବଡ଼ା ଫ୍ରାଏ କହୁଛେଁ। ତ ଚଣା ନେଇଛେଁ, ଧନିଆ ପତର୍ ଟିକେ ବେଶୀ ନେବେ, ଆପଣମାନଙ୍କର ପାଖେ ଅଛେ ଯଦି ବେଶୀ, ତାହେଲେ ବେଶୀ ନେବେ ଟିକେ। ଆଉ ତାପରେ ପିଆଜ ନେଇଗନି ଗୁଟେ, ଆଉ ତାପରେ ରସୁଣ ଚାର୍ ପାଞ୍ଚ କଲି, ଆଉ ସିମଲା ମିର୍ଚା ଆପଣମାନେ ନେବେ, ଆପଣମାନଙ୍କର ଇଚ୍ଛା ନେବାର, ଭଲ୍ ଲାଗୁଛି, ଭଲ୍ ଲାଗ୍ସି ତାହେଲେ ନଉନ୍, ନହେଲେ ନାଇଁ। ତାପରେ ଜିରା ଟିକେ ନେବେ, ଅଦା ଟିକେ ନେବେ, ଆଉ ଧନିଆ ଟିକେ ପକେଇଦେବେ ଆପଣମାନକେ ଯଦି ଭଲ୍ ଲାଗ୍ସି। ମତେ ଧନିଆ ଭଲ୍ ନାଇଁ ଲାଗେ ତ ମୁଇଁ ନାଇଁ ପକେଇ। ତ ଏଇଟା ଥିଲା। ଆଉ ତାପରେ ଗ୍ରାଇଣ୍ଡିଙ୍ଗ କରିଦେବେ। ତ ଗ୍ରାଇଣ୍ଡିଙ୍ଗ ବେଶୀ ଚିକନ୍ ନାଇଁ କରବେ, ଟିକେ ଦରଦରା ରଖବେ, ତ ଆଉ ଟିକେ ଟେଷ୍ଟ ଆଏସି। ଆଉ ଏଇଟା ହେଇଗଲା, ତାପରେ ମୁଇଁ କାଢ଼ି ଦଉଛେଁ। ଆଉ ଏଥିରେ ପକାବେ ଫେର୍, ସରି, ସୋଢ଼ା ଟିକେ। ଆଉ ତାପରେ ଏଇଟା ବେଶୀ ଟିକେ ପାଣିଆ ପାଣିଆ ହେଇଯାଏସି ଗ୍ରାଇଣ୍ଡିଙ୍ଗ କଲେ, ତ ସେଥିରେ ବେସନ ଟିକେ ପକାବେ। ତ ବେଶୀ ଯଦି ପାଣିଆ ହେଇଛେ, ତାହେଲେ ବେସନ ଟିକେ ବେଶୀ ଦେବେ। ଆଉ ଯଦି ବେଶୀ ପାଣିଆ ନାଇଁ ହେବାର୍, ତାହେଲେ ବେଶୀ ନାଇଁ ପକାବେ। ଆଉ ସେଟାକେ ଟିକେ ଯଦି ଆପଣମାନଙ୍କର ପାଖେ ଯଦି ଟାଇମ୍ ଅଛେ, ତାହେଲେ ଘଣ୍ଟେ ଛାଡ଼ିଦେବେ, ତ ଆହୁରି ସଫ୍ଟ ହେଇକିନା ଆହୁରି ଭଲ୍ ହେସି। ତ ମୋର୍ ପାଖେ ଟାଇମ୍ ନାଇଁ ଥାଇ, ଜଲ୍ଦି ବନାବାର୍ ଥିଲା, ତ ମୁଁ ଗ୍ରାଇଣ୍ଡିଙ୍ଗ କରି ଦେଇକିନା ହିଁ କରିଦଉଛେଁ। ତ ଆଉ ଟିକେ ଦେଖି ଦେଖିବେ, ହାତେ ଯଦି ବେଶୀ ପାଣିଆ ଲାଗୁଛେ, ତାହେଲେ ଆଉ ଟିକେ ବେସନ ଦେବେ, ଆଉ ଟିକେ 5-10 ମିନିଟ୍ ଛାଡ଼ିଦେବେ। ଆଉ ତାପରେ ଏଇଟା ମୁଇଁ ଗୋଲ ଗୋଲ କରି ନଉଛେଁ। ତ ହାତେ ଟିକେ ଅଏଲ୍ ନେବେ ଆଉ ଅଏଲ୍ ନେଇକିନା କରବେ, ତ ହାତେ ଯଦି ନାଇଁ ଲାଗେ ତ ଭଲ୍ ହେସି। ଆଉ ବହୁତ ବହୁତ ଟେଷ୍ଟ ଲାଗୁଛେ, ଆପଣମାନେ ଥରେ ବନେଇକି ଦେଖୁନ୍। ତ ଫାର୍ଷ୍ଟ ଟାଇମ୍ ବନଉଛେଁ, ସେଥିର୍ଲାଗି ମୁଇଁ ନାଁ ହିଁ ଦେଇ ଦେଇଛେଁ କି ଚଣା ବଡ଼ା ଫ୍ରାଏ ବୋଲିକିନା। ତ ଏଇଟା ଫ୍ରାଏ ହିଁ କରମି, ତ ସେଥିର୍ଲାଗି ଫ୍ରାଏ କହିଦଉଛେଁ। ତ ବହୁତ ଭଲ୍ ଲାଗ୍ସି ଆଉ ଆପଣମାନଙ୍କର ହେଲ୍ଥ ଲାଗି ବି ବହୁତ ଭଲ୍। ତ ଧନିଆ ପତର୍ ଆପଣମାନେ ଯଦି ଅଧିକା ଅଛି, ତାହେଲେ ଅଧିକା ଦଉନ୍, ବହୁତ ଭଲ୍ ଲାଗ୍ସି। ଆଉ ତାପରେ ଏଇଟା ମୁଇଁ ଅପେ ମେକର୍ରେ କରି ନଉଛେଁ। ଯଦି ଆପଣମାନଙ୍କର ପାଖେ ଅପେ ମେକର୍ ନାଇଁନ, ତାହେଲେ କଢ଼େଇରେ ୟା ତାୱାରେ ବି କରିପାରବେ। ତ ଇନ ଅଏଲ୍ ଟିକେ ବେଶୀ ଟିକେ ଟିକେ ଦେଇ ଦେଇଛେଁ, ଆଉ ତାପରେ ସେଟାକେ ଫ୍ରାଏ କରିଦେମା। ତ ସେଇଟା ଲଗେଇ ଦେଇକିନା 5 ମିନିଟ୍ ଢାପି ଦେମା, ଆଉ ତାପରେ ଫେର୍ 5 ମିନିଟ୍ ପରେ ଫେର୍ ଦେଖିକିନା ଫେର୍ ଅଏଲ୍ ଟିକେ ଦେମା। ତ ଇଆଡ଼୍ ସିଆଡ଼୍ କରୁଥିବେ, ଯେତ୍କି ଯଦି ଫ୍ରାଏ ହେବା ହେତ୍କି ଭଲ୍ ଲାଗ୍ବା, ସେଥିର୍ଲାଗି ଆଉ ଟିକେ ଫ୍ରାଏ କରବେ। ତ ସବୁଆଡ଼େ ଫେର୍ ଅଏଲ୍ ଟିକେ ଟିକେ ଉପରେ ଦେଇ ଦଉଛେଁ, ଆଉ ତାପରେ ସେଟାକେ ଓଲ୍ଟା ପୁଲ୍ଟା କରମି। ଆଉ ଆପଣମାନେ ଥରେ ବନେଇ କରି ଦେଖୁନ୍, ବହୁତ ସହଜ୍, ବେଶୀ ହେନ୍ତା କିଛି ଜିନିଷ୍ ବି ନାଇଁ ଲାଗବାର୍, ବହୁତ ସହଜରେ ବି ହେଇପାରୁଛେ ଆଉ ଜଲ୍ଦି ବି ହେଇପାରୁଛେ, ବହୁତ 15 ମିନିଟ୍ରେ ବି ହେଇପାରୁଛେ, ବେଶୀ ଟାଇମ୍ ବି ନାଇଁ ଲାଗବା। ତ ବହୁତ ଟେଷ୍ଟି ବି ଅଛେ। ମୁଇଁ ଏତେ ଟେଷ୍ଟ ଲାଗ୍ବା ବୋଲିକିନା ନାଇଁ ଭାବିଥି। ମତେ ମୋର୍ ହଜବେଣ୍ଡ ବି ବହୁତ ପସନ୍ଦ କଲେ, ଆଉ ମୋର୍ ଛୁଆ ବି ବହୁତ ପସନ୍ଦ କଲା। ସେ ତ ପୁରା ସାଙ୍ଗେ ସାଙ୍ଗେ ଦେଖିକିନା ବ୍ରସ୍ କରିଦେଇକିନା ଆସିକିନା ଖାଇଦେଲା, ଏତେ ତାକୁ ପସନ୍ଦ ଲାଗଲା। ତ ବହୁତ ଭଲ୍ ଲାଗୁଛେ। ଆପଣମାନେ ଆପଣମାନଙ୍କର ଛୁଆ ଲାଗି ବି ଦଉନ୍, ବହୁତ ଭଲ୍ ଅଛେ, ବହୁତ ଭଲ୍ ବି ଲାଗୁଛେ। ତ ଏନ୍ତା ମୋର୍ ଭିଡ଼ିଓଟା ଦେଖୁଥିବେ, ଆପଣମାନଙ୍କୁ ହେନ୍ତା ଆପଣମାନଙ୍କୁ ସବୁ ସେୟାର କରୁଥିମି ମୋର୍ ରେସିପିଟା। ଏନ୍ତା ସବୁବେଲେ ଦେଖୁଥିବେ ଆଉ ଲାଇକ୍ ଟିକେ ଟିକେ କରବେ, ଲାଇକ୍ କରବା ଲାଗି ପ୍ଲିଜ୍ ନାଇଁ ଭୁଲବେ, ଆଉ କମେଣ୍ଟ ବି କରବେ ଆଉ ସବସ୍କ୍ରାଇବ୍ ଟିକେ ବି କରିଦେବେ। ତ ହେଇଗଲା ଫ୍ରାଏ, ତାପରେ ଏବେ କାଢ଼ିଦେମା। ଆଉ ଏଥିରେ ଆପଣମାନେ ଚଟନିଟେ, ବହୁତ ଭଲ୍ ଚଟନିଟେ।